ଖୁବ୍ ଦୁଃଖର ଦିନ ଗୁଟେ ଆଏ। କାଏଁଥିର୍ କି ଆମେ କଲେଜକେ ସାର୍ଟିଫିକେଟ୍ ଆନି ଆସିଥିନୁ ଇ କଲିଆ ମୁହାଁ ପେଚା ମୁହାଁ ସାଙ୍ଗେ। ଆରୁ ଭାଇ, ଯେତ୍କି ଦିନ କଲେଜରେ ପଢୁଥିନୁ କିନି, ସେତ୍କି ଦିନ ବହୁତ କସୁଥିନୁ। ଆଜ୍ଞା ମାନକେ ବି ଖୁବ୍ ଗାଲି ଦଉଥିନୁ ଯେ ଖୁବ୍ ବଢ଼ିଆ ସାର୍ ମାନେ ନେଇ ସେ ବୋଲି। ଆମେ ନେଇ ଜାନି ପାରୁଥିଲୁ ଯେ କିନି ସେ ମାନେ ଏତ୍କି ବଢ଼ିଆ ସାର୍ ମାନେ ବୋଲି କରି। ଇଥିନ୍ ବାକି ବହୁତ ମିସ୍ ଲାଗୁଛେ କଲେଜକେ। ସ୍ୱାଗତ ଆମର କଲେଜ, ହରିଶଙ୍କର ହାକାକୋ କଲେଜକେ। ଆଜି ପର୍ଯ୍ୟନ୍ତ welcome to. ଏଟା ଆମର ଇଂଲିଶରେ, ଇଂଲିଶ। What's famous? What's Coca-Cola, Coca-Cola, Lifebuoy ସାବୁନ। ରେ ହେଲାନ, ରେ ହେଲାନ ରେ, କେତେ, କେତେ, କେତେ? ସାର୍, 5 ଦିନ କରି ନା ପଙ୍ଖା ଚୁକେଇ ଦେବାର ଲାଗି, ପଙ୍ଖା ଚୁକେଇ ଦେବାର ନି। ସାର୍, କହି ଥର କରି ନା ପଙ୍ଖା ଗୁଟେ ଆନିଦେ ବୋଲେ। ତ ଆମେ ସେଥିର୍ଲାଗି ନିରଖ ଡାଇରେକ୍ଟ ସରପଞ୍ଚ ଯୋଉ ବୈଦ୍ୟଶେଖର ଚୌକ ଠାନେ ଦେଖି ପାରୁଥିବେ। ପଙ୍ଖା ଲାଗି, ପଙ୍ଖା ନା ଆମର କ୍ୱାର୍ଟରରେ। ଆରୁ ନି କହନ, ଏଠାନେ ଲାଇନ୍ ଫାଇନ୍ ମାରୁଥିନୁ ହୋ, ଆର୍ କେଭେ ନି ଆସି ପାରୁନ। ଏଇଟା ଆମର କଲେଜ ଦେଖି ପାରୁଥିବ। ଦେଖେ ବି ଆମର କିରା କଲେଜକେ। ये सब क्या देखना पड़ रहा है? अच्छा है मैं अंधा हूँ। ଲାଇନ୍ ମାରସୁଁ ଦେଖି ତ ମିଲି। ତ ଆମେ ଯେତେବେଲେ କଲେଜକେ ପଢ଼ି ଆସିଥିନୁ, ଆମକେ ଲାଗୁଥିଲା ଯେ ଇଟା କାହିଁ ନର୍କ ଗୁଟିକେ ପଲେଇ ଆସିଛୁ ବୋଲି କରି। ଲେକିନ୍ ଆମେ ଯେତ୍କି ବେଲେ ଇହାଦେ କଲେଜରୁ ବାହାରନୁ, ବିଶ୍ୱାସ ନାଇଁ କରବ, ମୋର୍ ଆଖିନୁ ପାଏନ୍ ସିନା ନି ବାହାରିବା, ବାକି ଦିଲ୍ ଥି ବହୁତ ଦରଦ ଅଛେ। ତ ଇଟା ଦେଖି ପାରୁଥିବ, ଆମର୍ କଲେଜର ଭୋଜି ଚାଲୁଥିଲା, ଯେନ୍ଥିରେ ଆମେ ପିଲାମାନେ ଆଉ ସାର୍ ମାନେ ଇଟା ରନ୍ଧା ବଢ଼ା କରି କରି ଇନ ଇଟା ମଜା ମସ୍ତି ଡ୍ୟାନ୍ସ ଫ୍ୟାନ୍ସ କରୁଥିନୁ। ଛନା ଛୁନି ଇଟା ସାର୍ ମାନେ କରୁଛନ୍, ଆମେ ସାର୍ ମାନକେ ହେଲ୍ପ କରୁଥିନୁ। ମାମୁ, ସିଙ୍ଗଡ଼ା ବଢ଼ିଆ ଜାନଛୁ, ହୋଟେଲଟେ ଖୁଲମା କେଁ? ଏ ମାମୁ, ନର ହୋଟେଲ ଖୁଲମା, ନର ହୋଟେଲ। ହଁ, ହଁ, ତମେ ଶିଖିଛ କେଁ ଏଇଟା? ଏଇଟା ମୁଇଁ ଶିଖିଛେଁ ଏଇଟା। କି ଆମର୍ ଜୀବନରୁ କଲେଜର ସେ ଦିନ୍ ଆର୍ ସେ ଟାଇମ୍ ସିନା ଚାଲି ଯାଏସି, ଲେକିନ୍ ଆମର୍ ମାଇଣ୍ଡରେ ସବୁବେଲେ ସେ କଲେଜର କଥା ସବୁ ଦିନ୍ ଯାଁ ଯାଣା ମାନେ କରିଥିସୁଁ, ସେଟା ସବୁ ଦିନର୍ ଲାଗି ମନେ ରହିଯାଏସି। ବିଶ୍ୱାସ ନାଇଁ କରବ, ମୋର୍ ଆଖିନୁ ପାଏନ୍ ସିନା ନି ବାହାରିବା, ବାକି ଦିଲ୍ ଥି ବହୁତ ଦରଦ ଅଛେ ଯେ ମୁଇଁ କଲେଜକେ ଛାଡ଼ି କରି ଯାଉଛେଁ ବୋଲି କରି। ଫୁଲ୍ ଉଦୁରମାତ, ଫୁଲ୍ ମଜା ମସ୍ତି କରିଛୁଁ। ଲାଷ୍ଟ ଟାଇମ୍ ଦେଖି ପାରୁଥିବ, ଏଟା ଆମର୍ କଲେଜର ଗେଟ୍। ଆର୍ ବିଶ୍ୱାସ ନି କରବ ତମେ, ଏତ୍କି ଦୁଃଖ ଲାଗୁଛେ ଯେ ନି କହନ। ତ ଆମେ ଯେତେବେଲେ ଏଟା ସେକେଣ୍ଡ ଇୟର୍ ହେଇଯାଇଥିନୁ, ଫାର୍ଷ୍ଟ ଇୟର୍ ଷ୍ଟୁଡେଣ୍ଟ ମାନକେ ୱେଲକମ୍ କରିଥିନୁ, ସେ ଦିନଟା ଚନ୍ଦନ ଆର୍ ଗୋଲାପ ଫୁଲ୍ ଦେଇକରି ଆମେ ସେମାନକେ ସ୍ୱାଗତ ଜନେଇଥିନୁ। ତ ଇଟା ଦେଖି ପାରୁଥିବ, ଇଟା ସରସ୍ୱତୀ ପୂଜା ବେଲରଟା। ଇ ଦିନକେ ତ ମୁଇଁ ଲାଇଫରେ କେବେ ବି ଭୁଲି ନାଇଁ ପାରେ। କଲେଜ ଗୁଟେ ଏନ୍ତା ଟାଇମଟେ, ଯେନ୍ ଟାଇମକେ ତମେ ଜୀବନ ଥି କେବେ ବି ଭୁଲି ନାଇଁ ପାର। ବରଂ ସ୍କୁଲ ଟାଇମକେ ବରଂ ଭୁଲି ଯିବ ପଛେ, ଲେକିନ୍ କଲେଜ ଟାଇମରେ ଜୀବନ ଥି ତମେ କେବେ ଭୁଲି ନାଇଁ ପାର। କାଏଁଥିର୍ ଲାଗି କି ଇ ଟାଇମରେ ହିଁ ଆମେ ସବୁଠାରୁ ବହୁତ ଖୁସି ଆଣ୍ଡ ହ୍ୟାପି ଥିସୁଁ। ଆମର୍ ଲାଷ୍ଟ ଟାଇମ୍ ଦେଖି ତ ଆମର୍ କଲେଜର ଗେଟ୍କେ। I miss you college ବହୁତ ସାରା, I love you sir ମାନକେ ବି ଆର୍ ମ୍ୟାମ୍ ମାନକେ ବି। क्या बोला तूने? ଆର୍ ଯେତ୍କି ଷ୍ଟୁଡେଣ୍ଟ ମାନକେ। ତ ଆମେ ଯାଉଛୁ ନା, ବାଇକ୍ ଥି ବସ୍ନୁ ଆର୍ ବହୁତ ଦୁଃଖ ଲାଗୁଛେ ଆମକେ। ବାଏ ଗାଇସ୍, ଲାଇକ୍ କରିଦେବ ଆର୍ ସବସ୍କ୍ରାଇବ୍ କରିଦେବ। ତ ଗାଇସ୍, ଆଜ୍ ଥିଲା ଆମର୍ ଫେରୱେଲ୍। ତ ଆଜ୍ ଗୁଟେ ବହୁତ ବଡ଼ ଦୁଃଖର ଦିନଟେ। ଅଧା ଲୋକ୍ ପଲେଇ ସାରଲେନ, ଆମେ ଅଧା ଲୋକ୍ ଇନ ଅଛୁ ତାଲି। ଆମେ ଆମର୍ ଜୀବନର ସବୁଠାରୁ ଖୁସିର୍ ଦିନ୍ କଲେଜରେ କଟେଇଛୁଁ, ଆର୍ ଇ ଦିନ୍କେ ଆମେ କେଭେ ବି ଭୁଲି ନାଇଁ ପାରୁ। ମୋର୍ ମାମୁ କଲେଜକେ ପଲେଇ ଆଇଛେ, ଦେଖି ପାରୁଛ, ଧରି ମାରୁଛେ, ୟା ଦେଖି ପାରୁଛ, କେନ୍ତା ଭିଡିଓ ସୁଟିଂ ଚାଲିଛେ। ତ I miss you more college, R I love you ମୋର୍ ସବୁ ସାଙ୍ଗମାନକେ, ଯେନ୍ ମାନେ ମୋର୍ ଦିଲ୍ର ପାଖେ ଥିଲେ। ଆର୍ ଭିଡିଓ ଯଦି ତମକେ ଭଲ୍ ଲାଗିଥିଲେ, ଲାଇକ୍ ଗୁଟେ କରିଦେବ, ଆର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରିଦେବ। ଘର୍ ଯାଉଛୁ ନା ଗାଇସ୍, ମନ୍ ଟିକେ ବଢ଼ିଆ ନି ଲାଗବାର୍, କାଏଁଥିଲେ କଲେଜକେ ଆର୍ ଆସି ନି ପାରୁ ନା। ଆସି ପାରଲେ ବି ସେ ଆର୍ ମଜା ମସ୍ତି କରି ନି ପାରୁ ନା ସାଙ୍ଗମାନକର୍ ସାଙ୍ଗେ। ଲାଷ୍ଟ ଟାଇମ୍ ଆଜ୍ କଲେଜର ଥିଲା, ବହୁତ ଦୁଃଖ ଲାଗୁଛେ।